ହ୍ୟାଲୋ ଦୋସ୍ତ, ନମସ୍କାର। ଆସୁନ୍ ଦେଖମା ଭୋଜିରେ ଚିକେନ୍ ମଟନ୍ କେନ୍ତା ରୋଷେଇ ହଉଛେ। ଇନ ଭିତରେ ରୋଷେଇ ହଉଛେ ବୋଧେ, ପିଲାମାନେ ଲାଗିଛନ୍। ଜୁଏ ଜାଲବାର୍, ରନ୍ଧା ବଢ଼ା କରବାର୍, ଘଣ୍ଟା ଘୁଣ୍ଟି କରବାର୍। ଇଟା ଦେଖମା, ମଟନ୍ ଏ ବୋଧେ। ଏଇନା କ୍ୟାମେରାରେ ସୁଟ୍ କରାହଉଛେ ବୋଇଲେ ପିଲାମାନେ ଲାଜ୍ କରୁଛନ୍। ଆରେ ଏଇଠି ଗୁଟେ କଢ଼େଇଟେ ଅଛେ ଦେଖଲା। ଆଚ୍ଛା, ହଣ୍ଡା, ବଡ଼ ହଣ୍ଡାରେ ଇଟା ଫୁଟୁଛେ ବୋଧେ, ମଟନ୍ ଏ ଭଲିଆ ଲାଗୁଛେ, କଲର୍‌ରୁ ଜଣା ପଡୁଛେ। ଆଉ ଇ କଢ଼େଇଥି ବୋଧେ ବି ମାଂସ ଥିବା, ଇଟା ଚିକେନ୍ ଏ ବୋଧେ ଲାଗୁଛେ। ନାଇଁ, ଦୁଇଟା ଆଇଟମ୍ ଏକା ସାଙ୍ଗେ ବନୁଛେ, ଘଟା ଘୁଟି ଚାଲିଛେ। ଆଉ ଏଇ ଜାଗାରେ ସବୁ ମସଲା ରଖା ହେଇଛେ ବୋଧେ ଚିକେନ୍ ମଟନ୍ ଲାଗି। ତ ଭଲ୍ ହିସାବରେ ଇନ ବନଉଛନ୍, ଘଟା ଘୁଟି ଚାଲିଛେ, ଭଲ୍ ଟେଷ୍ଟ ଲାଗ୍‌ବା ବୋଲିକିରି। ତ ଦେଖୁଁ, ସମସ୍ତେ ଇନେ ଦେଖୁଛନ୍, ୟୁଟ୍ୟୁବରେ ଛାଡ଼ିଦେମା କହୁଛନ୍। ତ ଏଇ ଭଳିଆ ଭୋଜି ଗାଁ ଗୁଡ଼ାକରେ ହେସି, ଚିକେନ୍ ମଟନ୍ ରୋଷେଇ ହେସି। ଯେନ୍ ମାନେ ଟିକେ ଏକ୍ସପିରିଏନ୍ସ ଲୋକ୍ ଥିସନ୍, ରୋଷେଇ ବାସ କରସନ୍। ତ ମୋର୍ ଚ୍ୟାନେଲ୍‌କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରୁନ୍। Thank you.